ଦେଖିପାରୁଛ, ଏଇଟା ପାଣି ନେ କୁମ୍ଭୀର ଗୋଟେ ପହଁରୁଛେ, ଆମର କୁମ୍ଭୀର। ହ୍ୟାଲୋ, ହାଏ, ଜୁହାର, ଜୟ ମା ମାଣିକେଶ୍ୱରୀ। ଆଉ so welcome back to our YouTube channel Small Blogger ପରମେଶ୍ୱର ନେ ଫିର୍ ଗୋଟେ ନୂଆ ବ୍ଲଗ ନେ ଆପଣ ସବକେ ସ୍ୱାଗତ କରୁଛେଁ। ତ ଆଜି ଆମେ କେନ୍ କେ ଆସିଛୁଁ? ୱାଟରଫଲ୍। ତ ଚାଲ ବୁଲମା, ଦେଖମା କେନ୍ତା ଅଛେ ଜାଗା, ଭିଉ କେନ୍ତା ଅଛେ ଦେଖମା। ଚାଲ, ଚାଲ, ଯିମା, ଚାଲ, ଚାଲ। ତ ଚାଲ ଯିମା। ତ ଦେଖିପାରୁଛ, ଏଇଟା ବଡ଼ ବିରାଟ ବନ୍ଧ ଗୋଟେ ଅଛେ ଜଙ୍ଗଲ ପାଖେ ଲାଗିକରି, ଯେନ୍ ଜାଗାକେ ଆମେ ଯିମା କହୁଥିଲୁ, ସେ ଜାଗା ପାଖେ ଏକା ଅଛେ ଏଇଟା। ତ ଦେଖ, ଏଇଟା ଛୋଟ ଛୋଟ ପିଲାମାନେ ଗାଧୁଛନ୍ ଗଛ ଉପରକେ ଚଘି କରି, ସେଟା ବି ଗଛ ଉପରୁ ଡେଉଁଥିଲେ ଆମେ ଗଲା ବେଲେ। ଦେଖ, କେତେ ନି ଚାରି ପାଞ୍ଚଟା ପିଲା ଏଇଟା ଡେଗଉଥିଲେ ଗଛ ଉପରକେ ଚଘି କରି ପାଣି ଭିତରକେ। ତ ଦେଖ, ବହୁତ ବଡ଼ ବିରାଟ ବନ୍ଧ ଅଛେ ସେ ଜାଗାନେ। ଏଟା ବନ୍ଧ ହିରେ ଏକା ଆମେ ଗାଡ଼ି ବାଇକ୍ ନେଇକରି ଯାଉଥିଲୁ। ତ ଭିଡିଓ ବେଶୀ ଲଙ୍ଗ ହେଇଯିବା ବୋଲିକରି ଭିଡିଓକେ କାଟି ଦେଇଛୁ ଆଉ ସ୍ଲୋ ନେ କରିଦେଇଛୁ। ତ ଦେଖ, ଆମେ ଚାଲ ପହଞ୍ଚିଲୁ ନା ଏବେ। ଏଇଟା ବାଇକ୍ ଯେନ୍ ରଖାଯାଇଛି, ସେନେ ବାଇକ୍ ଷ୍ଟାଣ୍ଡ ପାଖେ ବାଇକ୍ ରଖୁଛୁ ଏବେ। କାଁଟା ଧରିଛ ଏଇଟା? ଏଟା ଆମର କାଣା ପରମେଶ୍ୱର ଭାଇ ଦେଖ, କାଢୁଛନ୍ କାଁ କାଁଟା ମାନେ। ଭିଡିଓଟା ବେଶୀ ଲଙ୍ଗ ଅଛେ, ତ ଚାଲ ଷ୍ଟାର୍ଟ କର୍ମା। ତ ଏଇଟା ଦୁଇଟା ରାସ୍ତା ଅଛି, ଦେଖିପାରୁଛ, ସିଆଡ଼େ ଗୋଟେ ଅଛି ଝରନ୍, ସିଆଡ଼େ ଗୋଟେ ରାସ୍ତା ଅଛି, ଇଆଡ଼େ ଗୋଟେ ବି ରାସ୍ତା ଅଛି। ତ ଆମେ ଏଇ ରାସ୍ତା ନେ ଯିମା। ତ ଦେଖିକରି ନିହାତି ଚଘବ, ଏଇଟା ଚଗେନ୍ ଜାଗା। ଡଙ୍ଗର ଉପରକେ ଚଘବାକେ ପଡ଼ବା ନିହାତି, ଚଗେନ୍ ଜାଗା ଅଛି। ଦେଖୁଛ କେନ୍ତା ଏଇଟା କରଡି ବୁଟା ମାନେ ସବୁ ଅଛି, କରଡି କିଏ ଜାନେ ହେଲା ନା କେ ନି ଯେ, ଦେଖି ଦେଖମା ପଛେ। ତ ଦେଖୁଛ ଏଇଟା କେତେ ତଲ୍, କେତେ ଉପରକେ ଆମେ ଚଘଲୁ ନା ଏଇଟା। क्या बोला तूने? ତ ଦେଖ, ଏଇଟା କରଡିଟେ ଅଛେ, ତ ଏଇଟା ଆମେ ଗଲା ବେଲେ ଭାଙ୍ଗମା ନିହାତି। रुको जरा, सबर। ଏଇଟା ଗୋଟେ ଆମର ମାଙ୍କର ମନ୍ଦିରଟେ ଅଛେ ଉପରେ। ଆମେ ତ କେବେ ନାଇଁ ଆସବାର୍, ଏଇଟା ପ୍ରଥମ କରି ଏକା ଆସିଛୁଁ। ତ ତମେ ଡଙ୍ଗର ଚଘିଛ କି ନି କହେବ କମେଣ୍ଟ ନେ, କିଏ କିଏ ଡଙ୍ଗର ଚଘିଛ ଯେ। ଆମେ ତ ଏଇଟା ଆଜି ଏକା ଆସୁଛୁଁ ଡଙ୍ଗରକେ। ତ ଚାଲ, ଏଇଟା କଣେକ ଦୂର ଅଛେ ନା, ଆମେ ଯିମା, ପହଞ୍ଚିମା ନା। କେତେ ଉପର ଆସଲୁ ନା ଦେଖୁଛ। ଚାରିଆଡ଼େ ଜଙ୍ଗଲ ଅଛେ, ଚାରିଆଡ଼େ ଦେଖୁଛ ପୁରା ଜଙ୍ଗଲ କେନ୍ତା ଅଛେ ଦେଖ। ଆର୍ କିଏ କିଏ ହଣୁଆ କରସ ବେଲେ, ତ କିଏ କିଏ ହଣୁଆ କରସ ବେଲେ ନିହାତି ଆସବ ଏଇ ଜାଗାକେ। ଝରନ୍ ବି ଅଛେ, ଫିର୍ ହଣୁଆ କରବା ଲାଗି ଭଲ୍ ଲାଗବା। ତ ଦେଖିପାରୁଛ, ଯେବେ ବି ଆସବ ନିହାତି ବାଗେ ସୁଟ୍ ସବୁ ହେବ। ଶିବଙ୍କର ମନ୍ଦିର ସେଟା ଅଛି। ଦେଖ କେନ୍ତା ମସ୍ତ ସିନ୍ ଅଛି ଏଇ ପାଖେ। ତ ଏଇଟା ଦେଖୁଛ, ଆମେ ଜଙ୍ଗଲ ଭିତରେ ଅଛୁ। ଏଇଟା ସବୁ ଜଙ୍ଗଲ, ଚାରିଆଡ଼େ ପୁରା ଜଙ୍ଗଲ ଅଛି। ମଝିନେ ଏଇଟା ୱାଟରଫଲ୍ ଅଛି। ତ ଦେଖ କେନ୍ତା ଦିଶୁଛି ଜଙ୍ଗଲ। ତ ଦେଖ, ଏଟା କେନ୍ତା ଜାଗା ଅଛେ, କେନ୍ତା ୱାଟରଫଲ୍ ଅଛେ, ଦେଖିପାରୁଛ? ମସ୍ତ ଭିଉ ଅଛେ। ଏଇଟା ତଲର ଖାଲି ଜଷ୍ଟ ସିମ୍ପଲ ୱାଟରଫଲ୍, ଏଇଟା ବେଲେ ଟ୍ରେଲର, ଏଇଟା ପିକ୍ଚର ବାକି ଅଛେ ଉପରେ। ତ ଚାଲ ଯିମା ମେରେ ଦୋସ୍ତ। मैं पागल हूँ, मैं पागल हूँ। ତ ଆସ, ଏନ୍ତା କରି ଚଘମା, ଏନ୍ତା କରି ଡେଗାମା। ନିହାତି ଉପରକେ ଚଘବାର ପଡ଼ବା ଭାଇ। ତଲକେ ଯଦି ଯିବ ବେଲେ ଭାଇ, ଇଟା ସ୍ୱର୍ଗକେ ଯିବ ପକ୍କା। ତ ଦେଖି ଚାହିଁ କରି ଆସବ ଜାଗାକେ। ଭଲ୍ ଜାଗାଟେ ଫଟୋ ଭିଡିଓ ସୁଟ୍ କରବାର୍ ଲାଗି, ଆଉ ମ୍ୟାରେଜ୍ ଲାଗି ବି ବଢ଼ିଆ ଜାଗାଟେ ଇଟା ସୁଟିଂ ଲାଗି। ତ ନିହାତି ଆସବ। ଦେଖୁଛ କେନ୍ତା ଭିଉ ଦିଶୁଛେ ଇଟା ମାନେ। ତ ଦେଖ। ତ ନିହାତି ଇଟା ଧୀରେ ସେ ଦେଖି କରି ଆସବ, ହରବର ନାଇଁ ହବ କେତେବେଲେ ବି, କାଏଁ ଯେ ଆମ୍ବୁଲାନ୍ସ ପାଖେ ନାଇଁ ନା ଭାଇ, ଆର୍ ଫୋନ କଲେ ବି ନାଇଁ ଲାଗେ। मस्त जोक मारा रे, ये हंस रे हलकट हंस। ଦେଖ କେନ୍ତା ଭିଉ ଅଛେ ଉପରେ। ତ ଇଟା କେତେବେଲେ ବି କିଏ ପଡ଼ି ଯାଇପାରେ ବୋଲି କରି ବ୍ୟାରିକେଡଟା ଲଗା ହେଇଛେ। ଇଟା ଗାଁ ସାଥୀ ମାନଙ୍କ ଦ୍ୱାରା ଲାଗିଛେ ଇଟା। ତ ଚଲ ଯିମା, ଦେଖମା ଆର୍ ଆଗକେ କେନ୍ତା କେନ୍ତା ଅଛେ। ଭୋଜି କରବାର୍ ଲାଗି ବି ଦେଖୁଛ, ଇନେ ଭଲ୍ ଜାଗା ଗୁଟେ ବି ଅଛେ, ସବୁ ଲୋକ୍ ଆସିକରି ଭୋଜି କରିଛନ୍। ତ ଦେଖ। କେନ୍ତା ୱାଟରଫଲ୍ ଅଛେ ଇଟା। ଇଟା ଫାର୍ଷ୍ଟ ୱାଟରଫଲ୍, ତ ସେକେଣ୍ଡ ଉପରେ ଅଛେ, ଚାଲ ଯିମା। ନିହାତି ଦେଖିକରି ଚଘବ ଇଟା। ତ ଦେଖ ଏଇଟା କେନ୍ତା ଜାଗାଟେ ଅଛେ। ନିହାତି ଯଦି କେବେ ଯିବ ସେ କଲମ ୱାଟରଫଲ୍‌କେ, ତ ନିହାତି ଭାବରେ ଦେଖି ଚାହିଁ କରି ଚଘବ, ବେଶୀ ସରଲେନ୍ ଜାଗା ଅଛି। କଥାରେ ନାଇଁ ଅଛେ କି ଭାଇ, ପ୍ରକୃତିର ସୌନ୍ଦର୍ଯ୍ୟ ହିଁ ଆମର। ଦେଖୁଛ କେନ୍ତା ଜଙ୍ଗଲ ଏରିଆ ନେ ଦେଖ କେନ୍ତା ଭଲ୍ ୱାଟରଫଲ୍ ଗୁଟେ ଅଛେ। ତ ଆମେ ଆସିଗଲୁ, ଫାଇନାଲି ପହଞ୍ଚି ଗଲୁ ୱାଟରଫଲ୍ ପାଖେ। ଏଟା ଗୁଟେ ୱାଟରଫଲ୍, ତାର ଉପରେ ଅଛେ ଆଉ। ଚାଲ। ତ ଦେଖ, ଆମେ ପହଞ୍ଚି ଗଲୁ ନା ଏଇଟା। ମୁଇଁ ତ କିଛି ନା କହବାର ହାଲତ ନାଇଁ ନା ଭାଇ। रोज आते हैं इस उम्मीद पे, आज जीतेंगे, कल जीतेंगे, परसों जीतेंगे, रोज हारते हैं। ତ ଆମେ ଆସିଗଲୁ ଫାଇନାଲି ୱାଟରଫଲ୍, ଯେନ୍ଟା କି ବ୍ଲୁ ୱାଟରଫଲ୍ ବୋଲସନ୍। ତ ଦେଖ, ଆମେ ଏତ୍କି ଦୂର ପହଞ୍ଚି ଗଲୁ, ୱାଟରଫଲ୍ ପୁରା କଲମ। କେନ୍ତା ଅଛେ ଫଟୋ? ତ ଚଲ ଦେଖବ, ଆମର କୁମିର ଗୁଟେ ପାନି ନେ ପହଁରୁଛେ, ଦେଖ। କୁମିର ଗୁଟେ। ଟିକେ ଷ୍ଟାଇଲ ଫାଇଲ ଟିକେ ମାରି ଦଉଛି। ଓହ, ନାଇଁ ପାରି ହେଲା ରେ ବେଟା। ଓହୋ। ହେଲା। ମସ୍ତ ଫିଲିଂ ଆସୁଛେ ଭାଇକେ। ତ ଦେଖ, ସେ ଦୁଇ ଲୋକ୍ ଇଟା ଚଢୁଛନ୍ ପାନି ଗାଧବାର୍ ଲାଗି। ଉପରକେ ତ ଏଟା କପୁ ବସିଛେ, ତ ଚଘଲେ ସରଲୁଛେ କି ନାଇଁ, ତ ଏଟା ଚଢୁଛନ୍ ଦେଖି ଚାହିଁ କରି। ତ ନିହାତି ଭାବରେ ତମେ ବି କେବେ ଯିବ ବୋଇଲେ ଭାଇ, ନିହାତି ଦେଖି ଚାହିଁ କରି ଚଘବ। ଦେଖ। ସେ ଭାଇ ଦୁଇ ଲୋକ୍ ଗାଧବାକେ ଚାଲିଗଲେ। ସୋ ଚାଲ, ମୁଇଁ ବି ଗାଧବି। ତ ଏଇଟା ଦେଖୁଛ, ସରଲିଥିଲି ମୁଇଁ ବି। ଓ କପୁ ବସିଛେ କି ନାଇଁ, ତ ହେଥିଲାଗି ଧୀରେ ସେ ନିହାତି ଉତରିବାର ପଡବା, ନାଇଁ ହେଲେ ତ ଏ ପଡିଯିବ କେତେବେଳେ। ଓକେ, ସୋର ବି ନାଇଁ କହ। ଆଶା କରୁଛେଁ ଭିଡିଓ ଭଲ୍ ଲାଗିଥିବା ନିହାତି ଭାବରେ। ଭିଡିଓ ଯଦି ଭଲ୍ ଲାଗିଛେ ବେଲେ ଭିଡିଓକେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟେ କରିଦେବ। ଭିଡିଓ କେନ୍ତା ଅଛେ ଯେ କହେବ।